ବଉଲ ଅମାବାସ୍ୟା ଲାଗି ମୁଇଁ ଗୁଟେ ନୂଆ ରେସିପିଟେ ନେଇକରି ଆସିଛେଁ। ଆଜି ଆମେ ବନାମା ବଉଲ ଅମାବାସ୍ୟା ସ୍ପେଶାଲ କ୍ଷୀର ଗଇଁଠା ବା ଗଇଁଠା ଖିରି। ରସଗୁଲ୍ଲା ରସମଲେଇକେ ଟକ୍କର ଦେଲା ବାଗିର୍ ଆଜି ଆମେ ବନାମା ଓଡ଼ିଶା ପାରମ୍ପରିକ କ୍ଷୀର ଗଇଁଠା। ଆପଣ ଜାଣିଥିବେ, କ୍ଷୀର ଗଇଁଠାକେ ଚାଉଲ୍ ଚୁନାରେ ବନାଯିସି, କିନ୍ତୁ ମୁଇଁ ଆଜି ବିନା ଚାଉଲ୍ ଚୁନାରେ କ୍ଷୀର ଗଇଁଠା ବନାବାର ବତାବି। ଆଜି ଆମେ ବନାମା ଅତି ସୁଆଦିଆ, ଅତି କଅଁଲିଆ ସୁଜି ଗଇଁଠା ପିଠା ଖିରି। ତ ଇନେ ଦେଖିପାରୁଥିବେ, ଆମର ଯେନ୍ ଗଇଁଠା ପିଠାଟା ହେଇଛେ, କେତେ ନରମ ହେଇଛେ ଆଉ କେତେ ସଫ୍ଟ ହେଇଛେ। ଆପଣ ଇନେ ଦେଖିପାରୁଥିବେ, ବହୁତ ସଫ୍ଟ ହେଇଛେ ଆଉ ବହୁତ ସୁଆଦିଆ ବନିଥିଲା। ଆଶା କରବି ଆଜିର ଭିଡିଓ ଆପଣକେ ଭଲ୍ ଲାଗବା। ଯଦି ଭିଡିଓ ଭଲ୍ ଲାଗବା ହେଲେ ଭିଡିଓକେ ଲାଇକ୍ କରିଦେବେ, ସେୟାର କରିଦେବେ, ଆଉ ଯଦି ଚ୍ୟାନେଲରେ ଯଦି ଆପଣ ନୂଆ ଆସିଛନ୍ ତ ପ୍ଲିଜ ସବସ୍କ୍ରାଇବ କରିଦେବେ। ତ ଭିଡିଓ ଆମେ ଷ୍ଟାର୍ଟ କର୍ମା। ଗଇଁଠା ପିଠା ଖିରି ବନାବାର ଲାଗି ମୁଇଁ ଇନେ ପହେଲା ଗୁଟେ କଢ଼େଇଟେ ବସେଇ ଦେଇଛେଁ। ସେଥିରେ ମୁଇଁ 2 କପ୍ ମୁଇଁ ପାନି ଆଡ୍ କରିଦେବି। ପାନିକେ ମୁଇଁ ଇନେ ମେଜରିଂ କପରେ ମାପି କରି ନଉଛେଁ, ତ 500 ml ଅଛେ ଟୋଟାଲ। ତ ଆପଣ ଯେନ୍ସି ବି ଗୁଟେ ଗିନା ୟା ତ ଗ୍ଲାସରେ ମାପି କରି ଆଡ୍ କରବେ। ଆଉ ସେଥିରେ ମୁଇଁ ନୁନ୍ ଆଡ୍ କରିଦେବି 2 ପିଞ୍ଚ। ପିଠାଟା ଇନେ ଫିକା ନି ଲାଗ୍ବା କହିକରି ଇନେ 2 ଚାମଚ ମୁଇଁ ଚିନି ଆଡ୍ କରୁଛେଁ। ତାର୍ ସାଙ୍ଗେ ମୁଇଁ ଇନେ 1 ଚାମଚ ମୁଇଁ ଘି ଆଡ୍ କରିଦେବି। ଘି ଦେବାର ଦ୍ୱାରା ଯେନ୍ ଜତନିଟା ବନବା, ସେଟା ପୁରାପୁରି ସ୍ମୁଥ ବନବା। ତ ସବୁଟାକେ ଆମେ ଭଲ୍ ଭାବେ ମିଶେଇ ଦେମା। ଇନେ ସବୁଟା ମିଶେଇ କରି ଯେତେବେଲେ ଗୁଟେ ଉବାଲ ଆସିଯିବା, ତାର୍ ବାଦ ଆମେ ଇନେ 1 କପ୍ ସୁଜି ଆଡ୍ କରମା। ତ ମୁଇଁ ସେଇ ମେଜରିଂ କପରେ ହିଁ 1 କପ୍ ମୁଇଁ ମାପି କରି ଇନେ ଆଡ୍ କରୁଛେଁ। ଯେତେବେଲେ ପାନିଟା ଭଲ୍ ଭାବେ ଫୁଟିଯିବା, ଆପଣ ସୁଜିଟାକେ ଇନେ ଆଡ୍ କରବେ। ଆଉ ଗୁଟେ କଥା ଧ୍ୟାନ ରଖବେ, ଯେତ୍କି ସୁଜି ନେଇଥିବେ, ତାର୍ ଡବଲ ଆପଣ ପାନିଟାକେ ଆଡ୍ କରବେ। ତ ଇନେ ଦେଖିପାରୁଥିବେ, ଫୁଟୁଥିବା ପାନିରେ ମୁଇଁ ଧୀରେ ଧୀରେ କରି ମୁଇଁ ଗୁଟେ ହାତରେ ମୁଇଁ ସୁଜିଟାକେ ଆଡ୍ କରୁଛେଁ ଆଉ ଗୁଟେ ହାତରେ ମୁଇଁ ମିଲାତେଲ୍ ଯାଉଛେଁ। ଏନ୍ତା କରବାର ଦ୍ୱାରା ସୁଜିରେ ଆମର ଲମ୍ପସ ନି ବନେ ଆଉ ବହୁତ ବଢିଆ ଭାବେ ଗୁଟେ ଜତନିଟେ ତିଆରି ହେଇଯିବା। ଆଉ ଇନେ ଦେଖିପାରୁଥିବେ, ଧୀରେ ଧୀରେ କରି ମିଲାତେଲ୍ ଯାଉଛେଁ ଆଉ ବହୁତ ବଢିଆ ଭାବେ ମିଲେଇ ଯାଉଛେ। ଇନେ ଗ୍ୟାସର ଆଞ୍ଚଟାକେ ଆପଣ ଲୋ ରଖିଦେବେ। ଲୋ ଆଞ୍ଚରେ ହିଁ ଆପଣ ସୁଜିଟାକେ ମିଲାତେଲ୍ ଯିବେ। ଆଉ ବହୁତ ଜଲଦି ସୁଜିଟା ପାନିକେ ସୋକ୍ କରି ନେସି। ତ ଇନେ ଦେଖିପାରୁଥିବେ, ଟିକେ ଶୁଖା ହେଲାନ। ତ ଇଟାକେ ପୁରା ଶୁଖା ହେବାର ଯାଏ ଆମେ ତାକେ ଭଲ୍ ଭାବେ ଜତନି ଦେମା। ଆଉ ଇନେ ଦେଖିପାରୁଥିବେ, ବହୁତ ବଢିଆ ସ୍ମୁଥ ହେଇଯାଇଛେ ଆମର ଡୋଟା। ଆଉ ଇଟାକେ ଆପଣ ଚେକ୍ କେନ୍ତା କରବେ? ହାତରେ ଟିକେ ନେଇଯିବେ ଟିକେ ଗୁଲାଟେ, ଆଉ ହାତରେ ପ୍ରେସ୍ କରି କରି ଆପଣ ଗୁଲା ବନେଇ ଦେଖିବେ। ଯଦି ହାତରେ ନି ଲାଗୁଥିବା, ତ ଆପଣ ଜାନିପାରବେ କି ଆମର ଡୋଟା ତିଆରି ହେଇଯାଇଛେ। ତ ଇନେ ପୁରାପୁରି ରେଡି ହେଇଯାଇଛେ, ହାତରେ ବିଲକୁଲ ବି ନି ଲାଗେ। ତ ଏବେ ମୁଇଁ ଗ୍ୟାସକେ ବନ୍ଦ କରିଦେବି ଆଉ ଗୋଟେ ପ୍ଲେଟରେ ବାହାର କରିଦେବି। ଇନେ ତାକେ ହାଲକା ଆମେ ଥଣ୍ଡା ହେବାର ଲାଗି ଦେମା। ଆଉ ଯେତେବେଲେ ଟିକେ ହାଲକା ଗରମ ଥିବା, ତ ହାତରେ ଟିକେ ଘି ନେଇକରି ଭଲ ଭାବେ ଘଷି ଦେମା ଆଉ ଏକଦମ ସ୍ମୁଥ କରି କରି ଆମେ ତାକେ ଭଲ ଭାବେ ଚଟକି ଦେମା। ଯଦି ବି ଲମ୍ପସ ଥିବା, ଯଦି ବି ବିଣ୍ଡା ଥିବା, ତ ସେଟା ବହୁତ ବଢିଆ ଭାବେ ମିକ୍ସ ହେଇଯିବା। ତ ଇନେ ଦେଖିପାରୁଥିବେ, ମୁଇଁ ଭଲ ଭାବେ ଚିଟକି ଦଉଛେଁ। ଆଉ ଯଦି ଲମ୍ପସ ରହିଯିବା ନା, ତ ଆମେ ଯେତେବେଲେ ଗଇଁଠା ପିଠାଟା ତିଆରି କର୍ମା, ସେତେବେଲେ କ୍ରେକ୍ ଆସିଯିବା। ତ ଆପଣ ଇ ଷ୍ଟେପଟାକେ ଆପଣ ଭଲ ଭାବେ କରବେ, ବହୁତ ବଢିଆ ଭାବେ ସ୍ମୁଥ ଡୋଟେ ତିଆରି କରବେ। ତ ଇନେ ଦେଖିପାରୁଥିବେ, ପୁରାପୁରି ରେଡି ହେଇଯାଇଛେ। କେତେ ନରମ ଆଉ ସଫ୍ଟ ହେଇଛେ, ଆପଣ ଦେଖିପାରୁଥିବେ। ଏବେ ଆମେ ଗଇଁଠା ପିଠା ତିଆରି କର୍ମା। ତ ହାତରେ ଟିକେ ଘି ଆପଣ ଲଗେଇଦେବେ। ଘି ଲଗେଇକରି ଆପଣ ଗଇଁଠା ପିଠାକେ ତିଆରି କରବେ। ତ ଇନେ ଦେଖିପାରୁଥିବେ, ଟିକେ ବାଗିର୍ ମୁଇଁ ନେଇଯାଇଛେଁ ଆଉ ହାତରେ ଗୋଲ କରି ଦଉଛେଁ, ଆପଣ ଦେଖିପାରୁଥିବେ। ତ ଇନେ ଦେଖିପାରୁଥିବେ, ବିଲକୁଲ ବି କ୍ରେକ୍ ନି ଆସି ଆଉ ବହୁତ ବଢିଆ ଚିକନିଆ ଦିଶୁଛେ। ଆଉ ଯେତେବେଲେ ଗଇଁଠା ପିଠାଟା ତିଆରି କରବେ, ତ ହାତରେ ଟିକେ ପ୍ରେସ୍ କରି କରି କରବେ, ତାକି କ୍ରେକ୍ ନି ଆସବାର କଥା। ଏବେ ମୁଇଁ ଆଉ ଗୋଟେ ଆପଣକେ ଦେଖଉଛେଁ। ଆଉ ଇନେ ଆପଣ ବେଶୀ ବଡ ନି କରବେ, ଟିକେ ଛୋଟ ଛୋଟ ରଖିଥିବେ। ଗଇଁଠା ପିଠାଟା ଟିକେ ଛୋଟ ଥିଲେ ଭଲ ଲାଗ୍ସି। ଇନେ ଆପଣ ଗଇଁଠା ପିଠାକେ ଯେନ୍ସି ବି ସେପରେ ଦେଇପାରବେ, କିନ୍ତୁ ସାଇଜ ଆପଣ ଏତ୍କି ହିଁ ରଖବେ, ବେଶୀ ବଡ ନି କରବେ। ଆଉ ଇନେ ଦେଖିପାରୁଥିବେ, ମୁଇଁ ଗୋଟେ ଓଭାଲ ସେପରେ ବି ବନେଇଥିଲି। ଆଉ ସବୁଟା ଇନେ ମୁଇଁ ବନେଇ କରି ଆନି ଆଇଛେଁ। ଆପଣ ଦେଖିପାରୁଥିବେ, ସବୁଟା ସେମ୍ ସାଇଜ ଅଛେ, ବେଶୀ ବଡ ନିନ କି ବେଶୀ ଛୋଟ ବି ନିନ। ଇନେ ସବୁଟା ରେଡି କଲା ବାଦ ଏବେ ଆମେ ବାକି ପ୍ରୋସେସଟା ଶୁରୁ କର୍ମା। ଇନେ ମୁଇଁ ସେମ୍ କଢ଼େଇଟା ନେଇଛେଁ, ସେଥିରେ 2 ଚାମଚ ମୁଇଁ ଘି ଆଡ୍ କରିଦେବି। ଘିକେ ଆମେ ଭଲ ଭାବେ ମେଲ୍ଟ ହେବାର୍ ଲାଗି ଦେମା। ଯେତେବେଲେ ମେଲ୍ଟ ହେଇଯିବା ଆଉ ଟିକେ ହାଲକା ଗରମ ହେଇଯିବା, ସେଥିରେ ଆମେ ଆଡ୍ କରିଦେମା ଛଅରୁ ସାତଟା କାଜୁ। କାଜୁକେ ମୁଇଁ ମଝିରୁ ଫାଲ କରିଦେଇଥିଲି। ଆଉ ଇନେ 2 ଚାମଚ ମୁଇଁ ନଡ଼ିଆ ନେଇଛେଁ। ନଡ଼ିଆର ବ୍ରାଉନ ପାର୍ଟଟାକେ ମୁଇଁ ହଟେଇ ଦେଇଥିଲି, ଆପଣ ଚାହିଁବେ ବେଲେ ଦେଇ ବି ପାରବେ। ଏବେ କାଜୁ ଆଉ ନଡ଼ିଆକେ ଭଲ ଭାବେ ଟିକେ ଭାଜି ଦେମା। ଟିକେ ଭାଜି ହେଲା ବାଦ ମୁଇଁ ଏଥିରେ ଆଡ୍ କରିଦେବି ଆଲମଣ୍ଡ। ତ ଆଲମଣ୍ଡ ମୁଇଁ ଇନେ 1 ଚାମଚ ନଉଛେଁ। ଚାହିଁବେ ହେଲେ ଆପଣ ଟିକେ ବେଶୀ ବି ନେଇ ପାରବେ। ଆଉ ଇନେ କିସମିସ୍ ନଉଛେଁ 1 ଚାମଚ। ଏବେ ଚାରିଟାକେ ଆମେ ଭଲ୍ ଭାବେ ଭାଜିଦେମା। ଇନେ ଆପଣ ନଡ଼ିଆକେ ନି ଭାଜି କରି ବି ନେଇ ପାରବେ, ଯଦି ଭାଜବେ ହେଲେ ତାର ଟେଷ୍ଟ ବହୁତ ବଢ଼ିଆ ଆଏସି। ଆଉ ଡ୍ରାଏ ନଟ୍ସ ଗୁରାକେ ଆପଣ ସ୍କିପ୍ ବି କରିପାରବେ, ଯଦି ଦେବେ ହେଲେ ବହୁତ ବଢ଼ିଆ ଲାଗ୍ସି। ତ ଇନେ ଭାଜି ହେଇଯାଇଛେ, ଆପଣ ଦେଖିପାରୁଥିବେ। ଏବେ ମୁଇଁ ଗୋଟେ ଗିନାରେ ବାହାର କରିଦେବି। ଆଉ ଏଇଟା ବହୁତ ବଢ଼ିଆ ଭାବେ ଭାଜି ହେଇଛେ, ଦେଖିପାରୁଥିବେ, ବେଶୀ ବ୍ରାଉନ୍ ବି ନି ହେଇ, ହାଲକା ଟିକେ ବ୍ରାଉନ୍ ଆସବା, ଆପଣ କାଢ଼ିଦେବେ। ଏବେ ସେଇ ଘିରେ ମୁଇଁ ଆଡ୍ କରିଦେବି ଚିନି। ଚିନି ଅଛେ 3/4 କପ୍, ଆପଣ ଯଦି ଗ୍ରାମରେ ମାପବେ ବେଲେ 150 ଗ୍ରାମ ଅଛେ। ତ ଇନେ ମୁଇଁ ଅଧା ଦେବି ଆଉ ବାକି ଅଧାଟାକେ ମୁଇଁ ସାଇଡରେ ରଖିଥିବି, ସେଟା ପଛେ ୟୁଜ୍ କରବି। ଏବେ ଆମେ ଚିନିକେ ମେଲ୍ଟ ହେବା ଲାଗି ଦେମା। ଇନେ ଚିନିକେ ଟିକେ ଚାରିଆଡ଼େ ଖେଲେଇ ଦେମା। ଆଉ ଏନେ ମିଡିୟମ ଫ୍ଲେମ୍ କରିଦେମା। ମିଡିୟମ ଫ୍ଲେମ୍‌ରେ ଆମେ ଚିନିକେ ମେଲ୍ଟ ହେବା ଲାଗି ଦେମା। ଆଉ ଦେଖିପାରୁଥିବେ, ଚିନିର କଲର୍ ଟିକେ ଚେଞ୍ଜ ହେଇ ଆସଲାନ, ବ୍ରାଉନ୍ ଆସଲାନ। ଏବେ ଆମେ ଚାମଚରେ ଭଲ୍ ଭାବେ ଟିକେ ମିଶେଇ ଦେମା। ଆଉ ଯେତେବେଲେ ଭଲ୍ ଭାବେ ମିଶେଇ ଯିବା, ଆମେ ସେଥିରେ 1 କପ୍ ଆମେ ପାନି ଆଡ୍ କରିଦେମା। ଆଉ ଗ୍ୟାସ୍‌କେ ଆପଣ ଇନେ ବନ୍ଦ କରିଦେବେ। ତ ଇନେ ମୁଇଁ ବନ୍ଦ କରିଦେଇଛେଁ ଗ୍ୟାସ୍‌କେ, ଆଉ 1 କପ୍ ପାନି ଦେଇକରି ଇନେ ମୁଇଁ ଭଲ୍ ଭାବେ ମିଶେଇ ଦେବି। ଏବେ ଇ ଷ୍ଟେଜରେ ମୁଇଁ ଗୁରସଟା ଆଡ୍ କରିଦେବି। ତ ଗୁରସ ଅଛେ 4 କପ୍, ମାନେ 1 ଲିଟର ଇନେ ମୁଇଁ ଗୁରସକେ ଆଡ୍ କରୁଛେଁ। ତ ଇନେ 1 ଲିଟର ଗୁରସକେ ଦେଲା ବାଦ ମୁଇଁ ଭଲ୍ ଭାବେ ଟିକେ ମିଲେଇ ଦେବି। ଆଉ ଯାହା ବି ଯେନ୍ ଚିନିଟା ବ୍ରାଉନ୍ ଦିଶୁଥିଲା, ସେଟା ଚକୋଲେଟ୍ ହେଇଯିସି ଆମେ ଯେତେବେଲେ ଗୁରସଟାକେ ଆଡ୍ କର୍ମା। ତ ଆପଣ ନି ଘବରାବେ, ସେଟା ଯେତେବେଲେ ଗୁରସଟା ଗରମ ହେଇଯିବା, ସେଟା ମେଲ୍ଟ ହେଇଯିବା। ଆଉ ଇନେ ଦେଖିପାରୁଥିବେ, ମୁଇଁ ମିଲେଇ ଦେଇଛେଁ। ଏବେ ସେଥିରେ ଦୁଇଟା ତେଜ୍ ପତର୍ ଆଡ୍ କରିଦେବି। ଆଉ ଇନେ ଇଲାଚି ନେଇଛେଁ ପାଞ୍ଚଟା, ତାକେ ଖୋଲି ଦେଇଛେଁ, ଖୋଲି କରି ଆଡ୍ କରବେ, ତାର ଫ୍ଲେଭର ବହୁତ ବଢ଼ିଆ ଆସବା। ତ ଇନେ ମୁଇଁ ମିଲେଇ ଦଉଛେଁ। ମିଲେଇ ସାରଲା ବାଦ ମୁଇଁ ଇନେ ନୁନ୍ 2 ପିଞ୍ଚ ଇନେ ଆଡ୍ କରି ଦଉଛେଁ। ଆମର ପିଠା ଖାଇଲା ବେଲେ ବହୁତ ଟେଷ୍ଟି ଲାଗବା। ଇନେ ଗୁରସ୍ ଯେତେବେଲେ ହାଲକା ଉଷୁମ ହେଇଯିବା, ଆମେ ସେଥିରେ ଆଡ୍ କରିଦେମା ମିଲ୍କ ପାଉଡର, ମାନେ ଅମୁଲ। ଇନେ 1 କପ୍ ମୁଇଁ ଇନେ ଆଡ୍ କରୁଛେଁ ଅମୁଲକେ, ମାନେ ବଡ଼ ଚାମଚରେ ଯଦି ମାପବେ, ଖାଇବାର ଚାମଚରେ, ସେଥି 1 ଚାମଚ ହେବା। ତ ଅମୁଲକେ ଦେଇକରି ଭଲ ଭାବେ ଗୋଲେଇ ଦେବି। ଆପଣ ଚାହିଁବେ ବେଲେ ସ୍କିପ୍ ବି କରିପାରବେ ଅମୁଲକେ, ଆଉ ଯଦି ଅମୁଲ ଜାଗାରେ ଆପଣ ମିଲ୍କ ମେଡ୍ ବି ଆଡ୍ କରିପାରବେ। ଯଦି ମିଲ୍କ ମେଡ୍‌କେ ଆଡ୍ କରବେ ତ ଲାଷ୍ଟରେ ଆପଣ ଆଡ୍ କରବେ, ଯେତେବେଲେ ଆପଣ ଚିନିଟା ଦେବେ ସେତେବେଲେ ଆପଣ ଆଡ୍ କରବେ। ତ ଇନେ ଦେଖିପାରୁଥିବେ, ଆମେ ଯେନ୍ ଚିନିଟା ମେଲ୍ଟ କରିଥିଲା ସେଟା ଚକୋଲେଟ୍ ଟାଇପର ହେଇଯାଇଛେ। ସେଟା କିନ୍ତୁ ଯେତେବେଲେ ଗୁରସଟା ଭଲ ଭାବେ ଗରମ ହେବା ତ ସେଟା ମେଲ୍ଟ ହେଇଯିସି। ତ ଇନେ ଏବେ ଆମେ 4ରୁ 5 ମିନିଟ୍ ଭଲ ଭାବେ ଆମେ ଗୁରସଟାକେ ଆମେ ଫୁଟାମା, ଯେତେବେଲେ ଯା ଗୁରସଟା ଟିକେ ଅଧା ନି ହେଇଯାଇଛେ। ଇନେ ଯେତେବେଲେ ଗୁଟେ ଉବାଲ ଆସିଯିବା, ମୁଇଁ ଏଥିରେ ଆଡ୍ କରିଦେବି ବାକି ଚିନିଟାକେ। ଯଦି ଚାହିଁବେ ବେଲେ ଚିନିର କ୍ୱାଣ୍ଟିଟି ଟିକେ ଆପଣ ବଢ଼େଇ କରି ବି ନେଇପାରବେ। ଏବେ ଆମେ ଭଲ ଭାବେ ଗୋଲେଇ ଦେମା ଆଉ ଗ୍ୟାସ୍‌କେ ଆମେ ହାଇ କରିଦେମା। ହାଇ ଫ୍ଲେମ୍‌ରେ ଆମେ ଗୁରସକେ ଫୁଟବାର୍ ଲାଗି ଦେମା। ଯେତେବେଲେ ଯେ ଆମର ଗୁରସଟା ଅଧା ନି ହେଇଛେ, ଆମେ ସେତେବେଲେ ଯେ ଆମେ ଗୁରସଟାକେ ଭଲ ଭାବେ ଫୁଟେଇ ଦେମା। ଆଉ ସାଇଡରେ ଯାହା ବି ଲାଗିଛେ, ସେଟାକେ କାଢ଼ି କରି ଆମେ ଗୁରସରେ ମିଲେଇ ଦେମା, ତାକି ଆମର ଯେନ୍ ଗୁରସଟା ଅଛେ ସେଟା ବହଲିଆ ହେବା। ତ ଇନେ ଦେଖିପାରୁଥିବେ, ମୁଇଁ ଭଲ ଭାବେ ଗୋଲେଇ ଦେଇଛେଁ। ଆଉ ଏବେ ଆମେ ଛାଡ଼ିଦେମା ତାକେ ଫୁଟବାର୍ ଲାଗି। ଏବେ ଆମେ ଗୁରସକେ 4ରୁ 5 ମିନିଟ୍ ଭଲ ଭାବେ ଫୁଟବାର୍ ଲାଗି ଦେମା। ଇନେ 4ରୁ 5 ମିନିଟ୍ ବାଦ ଆପଣ ଦେଖିପାରୁଥିବେ, ଗୁରସ ଆମର ପୁରାପୁରି ଅଧା ହେଇଯାଇଛେ ଆଉ ତାର କଲର୍ ବି ବହୁତ ବଢ଼ିଆ ଭାବେ ଚେଞ୍ଜ ହେଇଯାଇଛେ। ଏବେ ଆମେ ଇ ଷ୍ଟେଜରେ ଆମେ ଆଡ୍ କରିଦେମା ଆମେ ଯେନ୍ ଗଇଁଠା ପିଠା ତିଆରି କରିଥିଲା ସେଟାକେ। ତ ତାର ଆଗରୁ ମୁଇଁ ଭଲ ଭାବେ ଟିକେ ମିଶେଇ ଦଉଛେ ଇନେ। ଆଉ ଇନେ ଦେଖିପାରୁଥିବେ, ମୁଇଁ କେତେ ଗାଢ଼ା ରଖିଛେଁ, ବେଶୀ ଗାଢ଼ା ନାଇଁ ରଖି, ମୁଇଁ ଟିକେ ହାଲକା ପତଲା ରଖିଛେଁ। ଏବେ ଆମେ ଗଇଁଠା ପିଠାଟାକେ ଇନେ ଆଡ୍ କରିଦେମା। ଯଦି ଆପଣ ସୁଜିର ଜତନୀଟାକେ ଭଲ ଭାବେ ପରଫେକ୍ଟ କରିଥିବେ, ତ ଚାଉଲ ଗଇଁଠା ପିଠାନୁ ସୁଜିର ଗଇଁଠା ପିଠାଟା ବହୁତ ବଢ଼ିଆ ଲାଗ୍ସି ଆଉ ବହୁତ ସଫ୍ଟ ବି ବନସି। ଏବେ ଗଇଁଠା ପିଠାଟା ଦେଲା ବାଦ ମୁଇଁ ଇନେ ଯାହା ବି କାଜୁ, କିସମିସ୍, ନଡ଼ିଆ ଆଉ ବାଦାମକେ ଦେଇକରି ଭାଜିଥିଲି, ସେଟାକେ ଇନେ ଆଡ୍ କରିଦେବି ଆଉ ଭଲ ଭାବେ ତାକେ ଗୋଲେଇ ଦେବି। ଆପଣ ବେଶୀ ଡୁଆ ଚଟୁ ନି ମାରବେ, ନହେଲେ ଆମର ଯେନ୍ ଗଇଁଠା ପିଠାଟା ଅଛେ ସେଟା କ୍ରେକ୍ ହେଇଯିବା। ତ ହାଲକା ହାତରେ ଆପଣ ଗୋଲେଇ ଦେବେ। ଇନେ ଗୋଲେଇ ଦେଇଛେ, ଆପଣ ଦେଖିପାରୁଥିବେ। ଏବେ ଆମେ ଏଥିରେ ଆଡ୍ କରିଦେମା ନଡ଼ିଆ କୋରା। ତ ଇନେ ମୁଇଁ ଫାଲେ ନଡ଼ିଆକେ କୁରି କରି ଇନେ ଆଡ୍ କରିଦଉଛେ। ଇନେ ନଡ଼ିଆ କୋରା ଦେଲେ ବହୁତ ବଢ଼ିଆ ଲାଗ୍ସି, ଆପଣ ଜରୁର ଆଡ୍ କରବେ, ବହୁତ ଟେଷ୍ଟି ଲାଗ୍ସି। ଏବେ ନଡ଼ିଆ କୋରାଟାକେ ଦେଇକରି ଇନେ ଭଲ ଭାବେ ମୁଇଁ ଗୋଲେଇ ଦଉଛେ। ଏବେ ଇନେ ଭଲ ଭାବେ ଗୋଲେଇ ସାରଲା ବାଦ 5ରୁ 6 ମିନିଟ୍ ତାକେ ଫୁଟବାର୍ ଲାଗି ଛାଡ଼ିଦେମା, ତାକି ଆମର ଯେନ୍ ଗଇଁଠା ପିଠା ଅଛେ ସେଟା ଭଲ ଭାବେ ସଫ୍ଟ ହେଇଯିବା ଆଉ ଗଇଁଠା ପିଠାଟା କ୍ଷୀରକେ ଆମର ସୋକ୍ କରିପାରବା। ତ ଇନେ ଦେଖିପାରୁଥିବେ, ମୁଇଁ ଭଲ ଭାବେ ଗୋଲେଇ କରି ରେଡି କରିଦେଇଛେ। ଏବେ ଆମେ ତାକେ ଛାଡ଼ିଦେମା ଫୁଟବାର୍ ଲାଗି। ଇନେ 5ରୁ 6 ମିନିଟ୍ ହେଇଯାଇଛେ ଆଉ ଦେଖିପାରୁଥିବେ, ଆମର ଗଇଁଠା ପିଠା ଯେତ୍କି ସାଇଜର ଥିଲା ତାର ଡବଲ ହେଇଯାଇଛେ ଆଉ ପୁରାପୁରି ସଫ୍ଟ ହେଇଯାଇଛେ। ଆଉ ଇନେ ଆମର ଗଇଁଠା ପିଠା ଖିରି ଆମର ପୁରାପୁରି ରେଡି ହେଇଯାଇଛେ। ଏବେ ମୁଇଁ ଇନେ ଗ୍ୟାସ୍‌କେ ବନ୍ଦ କରିଦେବି ଆଉ ଆମର ଇନେ ରେଡି ହେଇଯାଇଛେ ଗଇଁଠା ପିଠା ଖିରି। ଆଉ ଇନେ ଦେଖିପାରୁଥିବେ, ସବୁ ପିଠାଟା ଆମର ଗୁରସରେ ଭାସୁଛେ, ମାନେ ପୁରାପୁରି ପରଫେକ୍ଟ ହେଇଛେ ଆମର ସୁଜି। ସୁଜି ଗଇଁଠା ପିଠାଟା। ତ ଇନେ ଦେଖିପାରୁଥିବେ, ପୁରାପୁରି ବହୁତ ବଢ଼ିଆ ଭାବେ ସଫ୍ଟ ହେଇଯାଇଛେ ଆଉ କେତେ ଜଲ୍ଦି ଆମର ରେଡି ହେଇଯାଇଛେ ଆମର ଗଇଁଠା ପିଠା ଖିରିଟା। ତ ଚାଉଲ ଚୁନା ଅପେକ୍ଷା ଆପଣ ଯଦି ସୁଜିରେ ବନାବେ ତ ବହୁତ ଜଲ୍ଦି ବି ବନିଯାଇସି ଆଉ ବହୁତ ସଫ୍ଟ ବି ବନସି। ତ ଇନେ ରେଡି ହେଇଯାଇଛେ। ଆଶା କରୁଛେଁ ଆଜିର ସୁଜି ଗଇଁଠା ପିଠା ଖିରି ଆପଣକେ ଭଲ୍ ଲାଗିଥିବା। ତ ଆଜିର ରେସିପି ଆପଣକେ ଯଦି ଭଲ୍ ଲାଗିଥିବା ହେଲେ ଭିଡିଓକେ ଲାଇକ୍ କରବାର୍ ଲାଗି ନି ଭୁଲବେ, ସେୟାର କରିଦେବେ ଆଉ ଚ୍ୟାନେଲରେ ଯଦି ଆପଣ ନୂଆ ଆସିଛନ୍ ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ତ ଆଜି ମୁଇଁ ରହିଲି, ଫିର୍ ମିଲମା ଗୁଟେ ନୂଆ ଭିଡିଓ ସାଙ୍ଗେ। Bye bye.